କହଁର ପ୍ରଡକ୍ସନ ପ୍ରେଜେଣ୍ଟ। ଧାନ ମଡ଼ା ହେଲା ମେରୁ ଖୁଟା ତଗା। ଏ ବୁଢ଼ୀ ଚାଟି ଚବେଇ ଦଉଛି ରେ। ଏ ବୁଢ଼ୀ ଚାଟି ଚବେଇ ଦଉଛି। ମହକେ ଘର ଦୁଆର, ମହକେ ଘର ଦୁଆର, ପିଠା ପନା ପୁଷୁନି ତ ଆମ ତିହାର। ପିଠା ପନା ପୁଷୁନି ତ ଆମ ତିହାର। ଆମ ତିହାର, ଆମ ତିହାର। ଦେଖ ତ ଗୋ, ଦେଖୁନ୍ ଦେଖୁନ୍ ବଛରଟେ ଠୁଳଗେଇ ହେଲା ଯେ। ଗଲା ପୁଷୁନିଟା ଆଦେ ଗଲା କାଏଲ୍ ମିତାଲ୍ ଲାଗୁଛେ ଯେ। ଜିଇଁଥିଲା ଲୋକକେ ବଛର ଗୁଟେ କିଛି ନାଇଁ ସେ ଗା। ହଏ, ଗଲା ପୁଷୁନିକେ ନନି ଥିଲା ଯେ। ଦେଖ ତ, ମତେ କୁଟି ଖୁଣେ ବି ଭାଙ୍ଗବାକେ ନାଇଁ ପଡୁଥାଇ। ସବୁ କବାର୍ ନୁନି ଏକଲା କରିଦଉଥିଲା ଯେ। ହଁ, ସବୁଦିନେ ଥିତା, ଆର୍ କରି ନଉଥିତା ଯେ ବସି ବସି ଖାଏତୁ। ହେନ୍ତା ନାଇଁ ସେ ଗୋ। ନନିଟା ଗଲା ଦିନୁ ଘରଟା ଝେଁ କରୁଛେ, ଖେଦି ଆନୁଛେ ଦେଖ ତ। ଘରେ ଥିଲା ଯେ ନନି ଦେଖ ତ ଗହଲ ଗହଲ ଲାଗୁଥିଲା, ହେଥିର୍ ଲାଗି କହୁଛେଁ। ଏହେ, ତିହାର ଭିତରେ ତିହାର ସିଘା ନୂଆଖାଇ ଫୁସପୁନି। ତିହାର ଭିତରେ ତିହାର ସିଘା ନୂଆଖାଇ ଫୁସପୁନି। ରାଜି ଟିକେ କରି ଓସତ ମନେ ତିହାର ଦେମା ମାନି ହୋ ଭାଇ ଛେରଛେରା। ଏ ପିଲେ! ଆରେ ତାକ ଦୁଲ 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 କୁଦୁଲା ବାଜି ଗଲା ଢୁଲ ମୁହୁରି। ତାକ ଦୁଲ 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 କୁଦୁଲା ବାଜି ଗଲା ଢୁଲ ମୁହୁରି। ଘରେ ଘରେ ପିଠା ଗଲା କହରି, ଘରେ ଘରେ ପିଠା ଗଲା କହରି। ଏ ପିଲେ! ଉତ୍କି ଡେଗି ନାଚି ଦେମା ସଖୀ ନିରି କିନିରି। ଉତ୍କି ଡେଗି ନାଚି ଦେମା ସଖୀ ନିରି କିନିରି। ଉତ୍କି ଉତ୍କି ନାଚି ଦେମା ସଖୀ ନିରି କିନିରି। ଫୁଲର୍ ମା, ହେ ଦେ ବଜା ଗଜା ଶୁଭଲାନ ରେ, ପିଲାମାନେ ଛେରଛେରା ମାରି ଗଲେନ ବାଗିର୍ ଲାଗୁଛେ। ଆନ୍ ତ ଆର୍ ମୋର୍ ଶିଖା ଭାର ଟିକେ ଆନ୍, ମୁଇଁ ବି ସଜ୍ ବଜ୍ ହେଇକି ଟିକେ ଯାଏସି, ଜଲଦି ବୁଲି ଆଇମି। ଶିଖା ଭାର ତ ବାହାରେ ଅଛେ କେଁ ଯେ ଗୋ, ହେଟା କାଣା? ହେଁ, ମୁଇଁ ନି ଦେଖୁଥେଁ ରେ, ଇଆଡ଼କେ। ହଁ। ସମିଆ ହେଇଗଲାନ। ଯାଏସି ମୁଇଁ ହାଡ଼େ ଗୋଠା ଗୋଠି କରମି ନା ପାଞ୍ଚ। ଆରେ ଲୋକ୍ ସବୁ ନେଇ ଯିବେ ରେ, ଆଗେ ଯାଚି କରି। ହେ ଗୋ, ଇ ମୁନା ପାସରି ଦେଲ ଯେ। ହେ ଗୋ। କାଁ ହେଲା ରେ ତୋତେ ଫେର୍? ଇ ମୁନା ନେଇ ନିଅ କେଁ? ହେଁ, ଦେଖୁଛୁ, ପାସରି ନେଇଥିନି ରେ ମୁନାକେ, ଠିକ୍ କହୁଛୁ। ଚଉଲ୍ ଶାଗ୍ କେନ୍ତା କରି ରାନ୍ଧବୁ ଗୋ? ହଁ, ଯା। ଠିକ୍ ଅଛେ, ଠିକ୍ ଅଛେ, ଯାଉଛେଁ। ଆରେ ବଛରଟାକେ ଆଏଲା ଫୁସ୍, ଚଷାର୍ ମନଟା ବଡ଼ା ଖୁସ୍। ବଛରଟାକେ ଆଏଲା ଫୁସ୍, ଚଷାର୍ ମନଟା ବଡ଼ା ଖୁସ୍। ମିଲବା ବୋଲି ମୁଠେ ପୋଷେ ଧାଇଁ ଆଇଛେ କେଡ଼େ ଆସେ। ଆର୍ ବୁଲୁଛେଁ ମୁଇଁ ପରା ପରା, ବୁଲୁଛେଁ ମୁଇଁ ପରା ପରା। ଏ ଗତିଏ। ଛେ, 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 ଛେରା, ଛେ, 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 ଛେରା, ଛେ, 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 ଛେରା, ଛେ, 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 ଛେରା। ମଡ଼ା ସୁଆଲି ହର୍ଷା ସାଙ୍ଗେ, ମଡ଼ା ସୁଆଲି ହର୍ଷା ସାଙ୍ଗେ ଦେଇଥିବ ମୁଗର୍ ବରା। ମଡ଼ା ସୁଆଲି ହର୍ଷା ସାଙ୍ଗେ ଦେଇଥିବ ମୁଗର୍ ବରା। ଏ ଗତିଏ। ଛେ, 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 ଛେରା, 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 ଛେ, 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 ଛେରା। ଗତିଆ ଦା, ଜୁହାର। ଜୁହାର, ଜୁହାର, ଜୁହାର ଗୋ, ଜୁହାର। ବସ୍ ଗା ଚୌକିଦାର। ବସ୍, ବସ୍, ବସ୍। କାଇଁ ଠିଆ ହେଲୁ? ବସ୍। ବଡ଼ା ଟାଇଟ୍ ହେଇଯାଇଛେ କାଏଁ ରେ? ହଁ। ଏ, ମାଣ୍ଠୁର୍ ମା, ଚୌକିଦାର ଆଇଛେ, ଛେରଛେରା ଚୁଚୁରି ଆନ୍ ଗା। ବନେ କରି ଆଇନ୍ ଥରେ ଗତିଏନ୍। ଓଏ। ଆରେ, ଚଉଲ୍‌କେ ଥୁଇ ଦେସି ଆରେ। ଇଥି ଦିଅ, ଇଥି ଦିଅ। ତମର ଗୀତ୍ ପଦକ ବହୁତ ସୁନ୍ଦର ଲାଗଲା ଗା। ହଁ। ହଁ, ଏ 10 ବଛର ହେଲାନ କାମ କରୁଛେଁ ଯେ କେଭେ ନାଇଁ ଶୁନି। ଏଇ ତିହାର ବାହାର ଥି ଗେଇ ନେସି ଗତିଆ ନେତା ପଦେ ପଦେ। ହଁ। ହଁ, ହଁ। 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 ତୁଇ ତ ପାଟରାନୀ ହଉ ଗା, ଘରୁ ନି ବାହାରୁ। ଦୁଖୁ ଯଦି ଖେତେ ହଲ୍ ଫାନିଛେ, ହଲିଆ ଗୀତ୍ ଶୁନୁଥ ନା ଗା। ସତେ କେଁ? ଏ ଦୁଖୁ, ଆର୍ ପଦେ ଗାଇ ଦିଅ ନାଇଁ ଯେ ଗା। ହଁ, ଗାଇ। ହଁ, ବିଚରା ଇହାଦେ ଘର୍ ଘର୍ ବୁଲିକରି ଛେରଛେରା ମାଗବା କି ତୋର୍ ଗୀତ୍ ଗଉଥିବା? ତୋର୍ ହାତୁ ଏନ୍ତା ମୁଠେ ମୁଠେ ମିଲୁଥାଉ, ଦେହେ ପା କଡ଼କଡ଼ଉଥାଉ, ଆର୍ ଭଦ୍ରୀ ମାନେ ଟଡ଼ଉଥାଉ। ଏ ଦୁଖୁ, ଫୁସ୍ ପଲେଇ ଗଲା ବୁଲିକରି ଉଶାସ୍ ନାଇଁ ହେଇଯିବ ନ ଗା। 2-4 ଦିନ ବାହାରବ, ଖଲା ଗୁଟା ଟିକେ ଘୁରି ନାମା। ହଁ, ହଁ, ଗତିଆନ, ହଁ, ହଁ। ଏ ମାଠୁର୍ ମା, ଇ ତିହାର୍ ବାହାରର୍ ଦିନେ ହେନ୍ତା କଥା କହେଲେ ଯେ ଗା, ସୋଇ ଦିନେ କହେଲେ ହେଲେ ନି ହୁଏ। ହଏ, ତୁମେ ଭୁଲା ସରିଆଟା କିନି, ସୋର୍ କରବ କି ନାଇଁ କରବ ବୋଲି କହିଦେଲି। ହେଟା ନାଇଁ ଭୁଲେ ଗତିଆନ, ହେଟା ସବୁ କରିଦେମି ଯେ, ନାଇଁ ଭୁଲେ। ଆଗୋ। କାଁ ହେଲା ଗା? ଗୁଟେ କଥା ସୋର୍ ସୁରା କରୁଛ କି ନାଇଁ ଯେ? କେନ୍ କଥା ବୋଲଛୁ? ଏ ଦେ, ସକାଲ ପାଏଲେ ନୁନିକେ ବଟାବାର୍ ବରଷଟେ ପୁରି ଯିବା। ହଁ, ହଁ। ଆଉ ଲାଖ ଭାଗ ଯାହାକେ ଯେତେ। ହଁ। ଆର୍ ସବକୁ ତ ତମେ ଫୁସ୍ ପାଏଲେ, ଫୁସ୍ ପାଏଲେ ବୋଲିକରି ଟିଆର୍ ଦେଇଛ। ଫୁସ୍ ତ ଆଦେ ଫୁସୁର୍ କରି ପଲେଇ ଗଲା। ଏଛେନ୍ କେନୁ ପାଏବ, କେନ୍ତା କରି ଆନବ ଯେ କିଛି କରୁଛ କି ନାଇଁ? ଆରେ ଆଜକେ 10 ବଛର ହେଲାନ ମୁଇଁ ହଲିଆ ରହିଛେଁ ହେ ଗଅଁତିଆ ଘରନୁ। ଏସୋର୍ ଫେର୍ ବଛରେ ରହିଯିମି, ହେତି କାଣା ଅଛେ? ଦେଖ ତ, ହେ ଗଅଁତିଆକେ ପସେ ଓଧଲେ ମାଗଲେ ନାଇଁ ଦିଏ, ହେ କଥାକେ କେତେ ଚିନ୍ତା କରସି। ଆଜ୍ ଯାଏସିଁ ଗଅଁତିଆ ନିକେ, ଟିକେ କଥାବାର୍ତ୍ତା ହେଇକରି ଆଏମି, କାଁ ବଲବେ ଯେ। ଯଅ ସିନେ। ଯାଉଛେଁ। ମାଗି ଆନବ। ହଁ, ହଁ। ଯିମି ଗା। ଗଅଁତିଆ ଦଦା, ଜୁହାର। ଇ ବୁଆ ଦୁଖୁ, କେନ୍ ଆଡ଼େ ଆଇଲୁ ଯେ? ବସ୍, ବସ୍, ବସ୍। ଇଆଡ଼କେ ଟିକେ ଆଇଥିଲି ଗଅଁତିଆ। ହଁ, ଆର୍ କେନ୍ତା, କେନ୍ତା? କେନ୍ତା ବେଲେ ହେନ୍ତା ଅଛେଁ ନ ଗଅଁତିଆ। ଆଉ ବନେ ବନେ ପୁଷ୍ପୁନି ମାରଲ ତ ଗା? ଆମର୍ ମାନବାଟାକେ କହେସ କେଁ ଗଅଁତିଆ? ଲୋକ୍ ନାଇଁ କହେସନ୍, ସଞ୍ଜ ବେଲର୍ ମରା କାନ୍ଦବୁ କେତେ, ପୁଷ୍ପୁନି ବଡ଼ା ଚୁଜବୁ କେତେ। ହେନ୍ତା କେନ୍ତା ବୁତରି ଗଲା ବେ କହେସୁ ଗା? ହେନ୍ତା ନି ଏକେ ଗଅଁତିଆ। ଦେଖୁନ୍, ଦେଖୁନ୍, ନନୀକେ ବଟାବାର୍ ଯା ବଛରେ ପୁରି ଯିବା। ଘରେ ଯେ ଖୁଦ୍ ପୋଷେ ନାଇଁ, ଲାଗ ଭାଗ ଯେ କେତନି କେତେ। ହେଥିର୍ ଲାଗି ମୁଇଁ କାଣା କହୁଥିଲି କି। ଇଏ ବୁଆ, ଇଟା 8 ଦିନ ନି ହେବାର୍, ତୋର ବାହା ବନ୍ଧା, କୁଲାପୁରୀ, ବେଣ୍ଡ ମରା, ପୁଆ ଲଞ୍ଛା, ସବୁ ତ ଏଠୁର୍ ମା ନାପି ଦେଲା। ତଥାପି ବି ତୋର ଲାଗ ଭାଗ ନି ଗଲା ଯେ। ଟୁକେଲ୍ ବଟା ଖର୍ଚା ତ ଜାନୁଛ ଗଅଁତିଆ, ତମକୁ ଆର୍ ମୁଇଁ କାଣା କହେମି। ହେଥିର୍ ଲାଗି ମୁଇଁ କାଣା କହୁଥିଲି କି, ଇ ବଛରଟା ଫେର୍ ପଛେ ରହିଯାଇଥିତି, ଆର୍ ଟଙ୍କା ପଇସା ଗୁଡ଼ା ତ ଦେଇଥିତ ବଲେ ହେ ଲାଗ ଭାଗ ଟିକେ କଟା ସୁଝି ନେଇଥିତି ବୋଲୁଥିଲି ଗଅଁତିଆ। ଶୁନ୍ ତ ଗା ଦୁଖୁ, ଗଲା 10 ବଛର ହେଲା ତୁଇ ଥିଲୁ, ଘରର୍ ଝନେ ବେଗିର୍ ଥିଲୁ, ତତେ ସବୁ ସଁପି ସାରି ଦେଇଥିଲି, ଆର୍ ତତେ ହେଲେ ମୁଇଁ ମନା କରତି। ହଁ, ହେଲେ କାଁ କରବୁ, ଇ ଚାଷ୍ ବାସ୍ ତିନ୍ ଆଉ ନି ପୁଷାବାର୍ ନ ଗା, ସବୁ କୁଟା ଅଗଲି ହେ। ହେଥିର୍ ଲାଗି କର୍ ଭୁଗଲ ସବୁ ଲଗେଇଦେଲି ଗା। ସେଟା ତ ଗଲା, ଗାଏ ଦାମୁ ଦି ପଟ ବି ଥିଲା ଯେ, ହେଟା ବି ବିକି ଭାଞ୍ଜି ଦେଲୁ। ଆର୍ କାଏଁ କବାର୍ ଅଛି ଯେ କରବ? ପଉଛ ବେଲେ ଦୁସରା ସାହକାରଟେ ଖୁଜି ପକ। ହଉ, ତମର ଆଶା ହେଇଥିଲି ଗଅଁତିଆ। ନି ହୁଏ ବୋଲେ ଆର୍ କାଁ କର୍ମା? ଯାଏସି। ଜୁହାର ଗଅଁତିଆ, ଜୁହାର। ଜୁହାର, ଜୁହାର। ହଉ ଗା, ମନା କଲୁ ବୋଲେ ଦୁଃଖ ମନା ନାଇଁ ହେବ। ନାଇଁ ଗଅଁତିଆ, ହେଟା କାଏଁ ଦୁଃଖ ମନା ହେମି ଗଅଁତିଆ? ଯାଏସି। ହଏ ଗୋ, ଗଅଁତିଆ ଯଦି ନାଇଁ ବୋଇଲେ ବେଲେ, ହେ ଦିନ ମହାଜନ ନିକେ ହେଲେ ନାଇଁ ଯାଇ ଦେଖ ତ। ଏନ୍ତା ଗୁମ୍ ହେଇକରି ବସଲେ ହେବା କେଁ କହ ତ? କହୁଛୁ ଯେ, ହେ ହେଲେ ଦେଇ ଦେଇ କେତେ ଦେବା ଗା? ହେଁ? ନନୀର୍ ବିହାକେ ତ ଆଇନଥିଲା, ତାରଟା ବି ନି ଦେବା। ଫେର୍ ଥରେ ଗଲେ ହଁ ବଲବା। ଯେ ସେ ଦେବା କି ନାଇଁ ଦେବା ଯେ, ଯାଇ ଦେଖ ତ ପହଲା। ଚାଲ ତ ଚାଲ, ସମୟ ହେଲାନ, ଖାଇ ପକାବ, ଚାଲ ମୁଠେ। ଇ ବା, ଆସ ଗୋ, ବସଲ କାଣା କେ? ଯାଉଛେଁ, ଯାଉଛେଁ, ବଢ଼ା ବଢ଼ି କର। ଆଚ୍ଛା, ଏ ପିଲେ, ତମେ ମାନେ ଇନୁ କେତେଟା ପାଥରିଆ ଯିବ ବୋ? କେତେଟା ବଏଲେ ସର୍ଦାର ଦେଖ, ଆମର୍ ଦୁଇ ଲୋକ୍, ଆଉ ତାମାନେ ଦୁଇ ଭାଇ ଯିବେ, ଥାନେକେ ଯାଏସୁଁ ଯେନ୍କେ ଗଲେ। ବଏଲେ ଦୁଇଟା ପଥରିଆ ବୋ। ଦୁଇଟା ପଥରିଆ, ଦୁଇଟା ପଥରିଆ ଯିମୁ ଆମେ। ଦୁଇଟା ପରିବାର ବାହାରବ? ହଁ, ଦୁଇଟା। ଆଚ୍ଛା, ବେଲେ ତମର ମାନଙ୍କର ବଇନା ମାନେ କାଣା ଅଛି? କେତେ କେତେ ନେବା ବୋ? ତୁଇ କହ, ହେଟା ହିସାବ କରି କରି ଆମେ କାଣା। ହେନ୍ତା ତ ଟଙ୍କା 30,000 ହେଲେ ନେବୁ। ହଁ, ଗୁଟେ ଗୁଟେ ପଥରିଆକେ 15-15 ହଜାର। 15-15 ହଜାର, ଟଙ୍କା 30,000 ଦେଲେ ହେବା। ହେଇଯିବା। ଆଚ୍ଛା, ଠିକ୍ ଅଛି ପିଲେ। ଏତ୍କି ତିନ୍ ବି ହେଇଯିବା। ଇଟା ଦେଖ ତ ବାବୁ, 15 ଅଛେ କେ ଗନତି କର। ହଁ ସର୍ଦାର। ଗନି ପକା, ଗନି ପକା। ହଁ। ଗୁଟେ। ଇଟା 15 ଅଛେ କେ ତାକି ଦେ, ଗନତି କରବା। ହଁ। ଆଚ୍ଛା ପିଲେ। ହଁ ଭାଇ। ପଇସା ତ ପାଇଲ। ହଁ। ତାକର ନାଁଟା କାଣା ବୋ କହେଲୁ ନାଇଁ ଯେ? ଦୁଇ ଭାଇ ନା? ହଏ। ଠିବୁ। ହଁ। ଆର୍ ଗଜ। ଗଜ। ଆଚ୍ଛା, ଠିକ୍ ଅଛେ। ପଇସା ତ ପାଇଲ। ହଁ ଭାଇ। ବାକି ମୁଇଁ ତ ତତେ ଭଲ୍ କରି ଜାନିଛେ। ହଁ, ହଁ, ହଁ। ନେମି ମାନେ ନେଇକରି ଯିମି। ଆଚ୍ଛା, ବେଲେ ମୁଇଁ ଚାଲଲି। ଠିକ୍ ଅଛେ। ତାକୁ ନେବାଟା ତୋର ରିସ୍କ ରହେଲା। ହଁ ମାଲିକ, ହଁ। ଜୁହାର। ଠିକ୍ ଅଛେ। ଦେଖ ରେ ପିଲେ, ପଇସା ତ ଦେଇକରି ଗଲା ସର୍ଦାର ଗା। ଗନି ତ। ଏଛେନ୍ ସର୍ଦାର ଏଟା ଆସିଥିଲା କେଁ? ହଏ, ଆଇଥିଲା ଯେ। କେତେ ପଇସା କେତେ କେତେ ଦେଲା? ଦେଇଛେ ଆମର 15 15, 30 ହଜାର ଟଙ୍କା ଦେଇଛେ। ତାକର ଦୁଇ ଭାଇ ଯିବେ। ଦେଖ ରେ ବୁଆ, ପଇସାକେ ୱାନ୍ କରି ଗନି କରି ରଖ। ଗନୁଛେଁ ଯେ। ହଁ, ଆର୍ ଦେଖ, ପଇସା ତ ଦେଇ କରି ଗଲାନ। ତମେ କେହି କେନ୍ ସିଆଡ଼କେ ନାଇଁ ଯିବ, ଗାଡ଼ି ଆସଲେ ଏକା ତମେ ଠାନିକି ଥିବ ଗା। ନାଇଁ, ଇଆଡ଼୍ ସିଆଡ଼୍ ନାଇଁ ହୋ। ହଁ, ଇଆଡ଼୍ ସିଆଡ଼୍ ନାଇଁ। ଠିକ୍ କହୁଛି ତୋର ବୋହୂ ବି ହୋ। ଆବା ଗାଡ଼ି ନାଇଁ ଯିବା ଏକା ସାଙ୍ଗେ। ହଁ। ଆରେ, ଘରେ ତାଲା ପଡ଼ିଛେ, ମନୁଷଟା ଗଲା କାଇଁ ହୋ? କାହାକେ ଖୁଜୁଥିଲ କେଁ? ଇ ଦୁଃଖୁ କାହିଁ ଗଲା ହୋ? ଘରେ ତାଲା ପଡ଼ିଛେ ଯେ। ହେତାର୍ କଥା କହୁଛ? ହେ ତ 15 ଦିନ ହେଲାନ କେନ୍ ଆଡ଼େ ଯାଇଛେ, ତାର୍ ନା ପତା ନାଇନ। ଯେ କାଁ ହେଲା ଯେ ଖୁଜୁଥିଲ ଯେ? ତାର୍ ଝିଅର୍ ବିହା କଲା ବେଲକେ ଟଙ୍କା ଗୁଡ଼ା ଦୁଆ ଆନିଥିଲା। ଆଚ୍ଛା। ଆଏଜ୍ ଦେମି, କାଏଲ୍ ଦେମି, ପରଦିନ ଦେମି, ଇଟା ବୋଲି ଆଜକେ ବର୍ଷେ ହେଲାନ, ନି ଦେବା। ହାଇଦରେ। ହେଥିର୍ ଲାଗି ଆଇଥିଲି ମୁଇଁ। ମାରିଦେଲେ। ଏନ୍ତା ଲୋକକେ ହେଲେ ଉଧାର ଦେବାରଟା ଦେଖ ତ। ଏଁ? ହେଟା ପରେ ଲୋକ୍ କହେସନ୍, ଲୋକ୍ ଜାନିକରି ଦେବୁ ଟଙ୍କା, ଆର୍ ଏତକା ହେଲେ ପାନି ପକା। ହେଟା ଆର୍ ଆସ୍ କରୁଛନ୍ ଯେ ଗଙ୍ଗାକେ ହାଡ଼ ଗଲେ ଆର୍ ଫିରସି। ଛି, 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 ଛି। ଗାଁ ମାରେ ଆମେ ଅଛୁ, ଆମକୁ ହେଲେ ପଚରାଛ। ହଉ, ଯାହା ହେଲା ହେଲା, ଆଉ କାଁ କର୍ମା? ଯେ ଶୁନ ତ, ମୋର୍ କଥା ଯଦି ମାନବ, ହଁ। ହେ ଟଙ୍କା ଗୁରାକ ପାଏବ, ବୁଝଲ? ୟା ତୁମେ ଯଦି ତାର୍ ଝି ଘରକେ ଯିବ, ପହେଲେ ହେ ଟଙ୍କା ଗୁଡ଼ାକ ପାଏବ, ନାହେଲେ ଆସ୍ ନାଇଁ କର, ବୁଝଲ କି ନି? ଯେ ତାର୍ ଝିକେ କେନ୍ ଗାଁ ପଟାଲା ଯେ ହୋ? ଝାରଗାଁ କେ ପଟାଲା ଯେ। ଝାରଗାଁ? ହଏ। ନୁନି, ନୁନି, ଘରେ ଅଛୁ? ମତେ ଚିହ୍ନୁଛୁ ନୁନି? ଇବ କକା, କେନ୍ତା ନାଇଁ ଚିହ୍ନମି ଗୋ? ହଁ, ଭଲ ଅଛ, ଭଲ ଅଛ। କେନ୍ ଆଡ଼େ ଆସିଥିଲ ଭେଲ୍ ଯେ? ହଁ, ୟାର କାମଟେ ଥିଲା ଯେ। କକା, ଜୁହାର। ଜୁହାର, ଜୁହାର। ଇଆଡ଼େ କାଣା କବାର୍ ଥିଲା କେଁ? କବାର୍ ତ ତୋର୍ ବୁଆ ନ ଥିଲା ଯେ। ହେଲେ ସେ ମନୁଷଟା ଘରେ ଥିଲେ ତ, ହେଥିର୍ ଲାଗି ତୋର୍ ଠାନ୍କେ ଆବାର୍କେ ପଡ଼ଲା। କେଡ଼େ କବାର୍ ଆଏ ଯେ ଗୋ? କବାର୍ ବେଲେ କାଣା କି, ଦେଖ ତ, ତୋର୍ ବିହା ବର୍ଷେ ହେଇଗଲାନ, ତୋର୍ ବୁଆ ମୋର୍ନୁ ଟଙ୍କା 10,000 ନେଇଥିଲା, ସେ ଦେବାର୍କେ ଆର୍ ନାଁ ନି ପକାବାର୍ ନ। ହେଲେ ହେଟା ଖଞ୍ଜି ବୁଡ଼ି କରି ଦେଇଦେଲେ ନି ହେତା କେଁ? ନି ପଟି ଯାତା? ଇଟା ଦେଖ ତ, ଟିଆ ଦେଇଦେଲା, ଆର୍ କେନ୍ ଆଡ଼କେ ଫେରାର୍। ହେନ୍ତା ହେଲେ କରସନ୍ ଇଟା? ଏନ୍ତା ଅସତ୍ୟା ଗୁହୁଖିଆ ଇ ସଂସାରେ ମୁଇଁ ନି ଦେଖିଥିଲି ହୋ। ଛାଡ଼୍ ସେ ତାର୍ କଥା। ହଁ, ନୁନି, ଶୁନ୍ ତ। ତୋର୍ ନ ହଉଛେ ବେଲେ ଦେଇଦେଲେ ତ ପଟି ଯାତା। ହଉ, ଠିକ୍ ଅଛେ, ଇହାନି ନି ନ ବେଲେ ଫେର୍ ଦିନେ ମୁଇଁ ଆଇମି, ତୁମେ ଘରେ କଥାବାର୍ତ୍ତା ହେଇଯିବ। ଆରେ ଏ ମା ପର ଫୁଲକି ଗାଲି। ଶୁନଲୁ ତ, ଶୁନଲୁ, ତୋର୍ ବୁଆ କେଡ଼େ ଇଜ୍ଜତଦାର ଲୋକ୍ ଏ ଯେ, ଯେନ୍ ସାମାନ ଦେଇଥିଲେ ଯେ ସଗଡ଼ା ନଗଲା ନି ଯେ। ତେହିଁ ଫେର୍ ଲାଗ ଲାଗି କରି କାହିଁ ଲୁକି ପଲେଇଛେ। ନାଇଁ, ନାଇଁ, ତୋର୍ ବୁଆର୍ ଲାଗିଥିଲି ତ, ମୁଇଁ ନାଇଁ ସୁଝମି ଯେ କିଏ ସୁଝବା? ମୁଇଁ କହୁଥେଁ, ଏନ୍ତା ନିଖିଲା ଘରୁ ବିହା ନାଇଁ ହୁଏ ବୋଲିକରି। କାଏଁ କରବା ବେଲେ, କଥା ସରିଗଲା ପରେ? ଏ ଦଦା, ଗୁଟେ କଥା ସୋର୍ ପାଇଲୁ ନ କିନି? ସେ ଦୁଖୁ ନେଇ କେଁ, ତାର୍ ଝି ବଟାଲା ବେଲକେ ତାର୍ ବନ୍ଧୁ ବାନ୍ଧବ ସମକିରନୁ ଟଙ୍କା ପଇସା ପୁରି ଆନିଛେ। ସେ ଦିନ ମେହେଜନୁ ବେବରେ 10,000 ଟଙ୍କା ଠଗି ନେଇଛେ, ଦେଖ ତ। ସମକୁ ଆଏଜ୍ ଦେମି, କାଏଲ୍ ଦେମି ବଏଲା, ଆର୍ କେନା ଠସକି ଦେଇଛେ, ଦେଖ ତ। ତାର୍ ଝି ଘରକେ ପରେ ଲୋକ୍ ଯାଉଛନ୍। ଇଟା ଗାଁ ମା'କେ ନିନ୍ଦା ହେବ। ହେନ୍ତା ଲୋକକେ ଗାଁ ଥି ନି ରଖବାର୍ କଥା। କେଁ ବିହାଟେ କଲା ଇ ତ, ଗାଁ ମା'କେ ଭୁଜିଟେ ନେଇ। ହେ ଯଦି ଇଥର ଗାଁକେ ଆଏଲା ବେଲେ ପିଟି ପିଟି ନିକଲାମା। ହଁ, ଠିକ୍ କହୁଛ ତ, ସେ କଥାଟା। ହଁ, ଠିକ୍ କଥା। ହଏ। ଦାଦା ଜୁହାର ହୋ। ଜୁହାର, ଦାଦା ଜୁହାର। ଜୁହାର, ଜୁହାର। କେତେବେଲେ ଆଏଲ ସେ? ସେଟା ଆଚ୍ଛା, ଯେ ଅନ୍ଧାର ହେଇଗଲା ହୋ। ହଁ। ଆଉ ବନେ ବନେ ହେଇକରି ଆଏଲ ତ? ହଁ, ବନେ ହେଇକରି ଆଇଲୁ। ବସ, ବସ। ବସ, ବସ, ବସ। ସେ ଫଗନୁ ନି କେଁ? ହଁ। ହେଟା ବାଟେ ଯାଉଥିଲୁ କହେଲା, ଆଏଲେ ନ ସେ ଦୁଖୁ ଘରେ ବୋଲିକରି ଯାସୁଁ ଟିକେ ବୁଲି ଆମୁ ବୋଇଲୁ। ଠିକ୍ କଲ ରେ ବାବୁ। ଦେଖି ଆଏଲୁ। ବାକି ବନେ ଲୋକ ହୋ ତୁମେ, ଦୁହି ଭାଇ ରେ ଭାଇ। ହଁ। ବନେ ଲୋକ। ଏନ୍ତା କବାର୍ କରସନ୍ କେଁ ବୋ ଭାଇ? କାଣା ବୋ? କାଣା ତୋତେ କହେମି, ତୁଇ ଆର୍ ନି ଜାନୁଥିବୁ। ଯେ ଶୁନ୍ ତ, କେନ୍ତା କେନ୍ତା କଲା ବୋ, ଆମେ ଯେନ୍ ସେ ରାତି ପଲେଇ ଆଇଲୁ ଯେ ସର୍ଦାର କାଁ କାଁ ବୋଲୁଥିଲା ବେ? କାଁ ବୋଲବା ବୋ? କରିଛେ ଯାହା କରବାର୍ କଥା ରେ ଭାଇ। ରହି ରହି ବିତବିତା ଲାଗିଗଲା ବୋ। କେତେ ଦିନ ହେଲା ରହେତୁ? ଏଥିର୍ ଲାଗି ଯହୁଁ ଆଇଲୁ ଆର୍ ପଲେଇ ଆଇଲୁ। ହଁ, ବନେ କଲ ବୋ। ହଁ। ଯେ ସର୍ଦାର ଆଉ କାଣା କାଣା ବୋଲୁଥିଲା ଭେଲ୍ ବୋ? କାଣା କହେବା ରେ ଭାଇ? ଯେ ମୁଲିଆ ରେ ତାହାକେ ସିନା ଜାନବା ସର୍ଦାର, ବାକି ଲୋକକେ କାଏଁ ଜାନେ ବୋ? ଯେ ଆମେ ଯେନ୍ ପଲେଇ ଆଇଲୁ, ଏତେ ପଇସା ପତର ବି ମାଗଲା ଭେଲ୍? ନାଇଁ ବୋ, ହେ ମୋର୍ ମିତବୁଆ ଏ, କଲେ କଲେ ଯ ବଲବା, ଛାଡ଼ିଦେବା। ଯେ ଆମର୍ ପଇସା ବି ଭରିଦେଲୁ ବୋ ଦଦା। ପଇସା ମତେ ଦେଇଥିଲା, ଆର୍ କିଏ ଭରତା? ମୁଇଁ ନାଇଁ ଭରତି ଯେ ଭାଇ। ଏ ଦଦା, ଆମର୍ ଭୁଲ୍ ହେଇଗଲା ବୋ, ଯେନ୍ଟା ହେଇଛେ ହେଇଛେ ନା। ଯେନ୍ ପଇସାଟା ଆମେ ଆନିଥିଲୁ, ତୋତେ ଫିରେଇ ଦେମୁ ବୋ ଦଦା, ଯେନ୍ଟା ଆନିଥିଲୁ ହେଟା ଫିରେଇ ଦେମୁ। ଏ ବାବୁ, ହେଟା ରଖିଥ, ତୁମର୍ କବାର୍କେ ଆଏବା। ମୁଇଁ ଯାହା ଦେଇଛେଁ, ତୁମେ ଯେତେ ଦେଲେ ବି ଆର୍ ଭର୍ତ୍ତି ନାଇଁ ହେଇପାରେ ରେ ବାବୁ। ତୁଇ କେତେ କାଣା ଦେଲୁ ଯେ ଏନ୍ତା ହିଁ ଭର୍ତ୍ତି ହେଇ ନି ପାରେ? କାଣା ଦେଇଛେଁ ଦେଖବୁ? ଦେଖବୁ କେଁ? ଏ, ନୁନି ଆଏଲା ରେ। ଏ ମା ଫୁଲ, ଏ ଫୁଲର୍ ମା, ଦେ, ଦେ, ବାବୁକେ ପାଏନ୍ ପୁନା ଦେ, ପାଏନ୍ ପୁନା ଦେ। ଆ ବେଟା, ଆ ବସିଆ। ଜୁହାର ଗୋ। ଇନୁ ବସ। ଜୁହାର, ଜୁହାର, ଜୁହାର। ଏ ବେଟା, ବସିଆ, ବସିଆ, ଆ ବସ। ଆମେ ଇନକେ ବସବାର୍ ଲାଗି ନାଇଁ ଆସି। କେନ୍ତା କଥା କହେସୁ ରେ ନନି? ଆଇଛୁ ଯେତେବେଲକେ ଦିନେ ଦୁଇ ଦିନ ରହେବୁ ଆର୍ ଟିକେ ଦେଖି ଦୁଖା କରି ତ ଯିବୁ ଆମକୁ। ହଁ, ଦେଖବାର୍ କଥା ଆଉ ନି କହନ। ଯାହା ଦେଖାଲନ, ବନେ ଦେଖାଲନ। ଏ ବୁଆ, ଫୁଲର୍ ମା। ତୁଇ ଇଟା କାଏଁ କଥା କହୁଛୁ? ଏନ୍ତା ଆଡ଼େ ଠାଡ଼େ କଥା କେନ୍ତା କହୁଛୁ ରେ ମା ତୁଇ? ହଏ ଗୋ ମା, ଝି ଗୁଟେ ଯଦି ବଟେଇ ନି ପାରୁଥିଲ, କାଏଁ କରି ଜନମ୍ କରୁଥିଲ? ଟଣ୍ଟି ଚିପି କରି ହେ ନଲିଆ ଆଡ଼େ ନି ଫିକି ଦେଇଥିତ, କାଏଁ କରି ଫେର୍ ବଟଉଥିଲ? ଇ ବୁଆ, ତୋତେ କିଏ କାଣା କହେଲା କେଁ? ହଁ, ତୋର୍ ବୁଆ ଟଙ୍କା ଲାଗିଛେ ବୋଲି କେତେ ଲୋକ୍ ମୋର୍ ଶାଶ୍ ଘରକେ ମାଗି ଯାଉଛନ୍। ବାର ଲୋକ୍ ବାର କଥା କହୁଛନ୍। ମୁଇଁ କାହାକେ ବୋଲି ମୁହୁଁ ଦେଖାମି? ମୁଇଁ ମରି ପଛେ ଯିମି, ଆର୍ କେଭେ ମୋର୍ ଶାଶ୍ ଘରକେ ନାଇଁ ଯାଏ। ଏ, ଚଲ୍, ଚଲ୍। ନାହେଲେ ମୁଇଁ ଯାଉଛେଁ। ଇ ଘରେ କାଏଁ ଅଛେ ଯେ ରହେବୁ ରେ? ଏ ବାବୁ, ତୁମେ ତ ରାଗ୍ ରିସି ହେଲେ ନାଇଁ ହୁଏ ବେଟା। ଆସ ତ, ଆସ, ବସ। ବସ, ବସ। ବସ। ହଉ, କାଣା ବସମି ହୋ? ଏ ବା, ବସ। ବସ ବୋଲଛ ଯେ। ଏ ବା, ବସ। ବସ, କାଁ ହେଲା? ଥାବେ, ଥାବେ ରହ ତ। ବସ, ଏ ବା, ବସ। ଏ ମା ଫୁଲ, ତୁଇ ବି ଏନ୍ତା ହେଲେ ହେବା କେଁ ନନି? ତୁମ ପର ବେଟା, ଆ, ଆ, ବସେ, ଆ, ଆ, ମୋର୍ ସୁନା, ଆ, ବସ, ବସ ବେଟା, ବସ। ହେ ମା, ତୋର୍ ମନ୍କେ ଊଣା ନାଇଁ କରନ ବେଟା, ଯାହା ହେବାର୍ କଥା ହେଲାନ। ଇନୁ ଇଆଡ଼କେ ଆର୍ କାହାରିର୍ ଜିଭେ ହାଡ଼୍ ନେନ ଯେ, ତୋର୍ ଘରକେ ଯାଇକିରି ତୋର୍ ବୁଆ ପଏସା ଲାଗିଛେ ବୋଲିକିରି କହିଦେବା। ବାବୁ ଦୁଃଖୁ। ଜୁହାର। ଜୁହାର, ଜୁହାର, ଜୁହାର। ତୁଇ ବନେ ଲୋକଟେ ହୋ, ତୁଇ ବନେ ଜବାବ ରଖୁଛୁ। ଦେଖ ତ, ତୁଇ ଅମକା ଦିନେ, ଢିମକା ଦିନେ ଦେବି ବୋଲି କହୁଛୁ, ଆର୍ କେନ୍ ଆଡ଼େ ଫେରାର ମାରି ଦଉଛୁ। ଏନ୍ତା ଲୋକ୍ କରସନ୍? ଯାହା ହେଲା ହେଲାନ ମହାଜନ, ଆଉ ନାଇଁ କହନ। ହଏ ଗା, ଏ ଫୁଲର୍ ମା, ଯା ତ, ସେ ବାକ୍ସେ ଟଙ୍କା 5000 ଅଛେ, ଏଇନ୍ ଦେ, ମହାଜନକେ ଦେଇ ଦୁଆ ଦେ ମା। ଦିଅ ମହାଜନ, ତୁମର ପଇସା। ଏ ଦଦା, ପଇସା ପତର ଡେବିରି ହାତେ ନି ଦିଅନ୍ତ ବୋ, ଭୁଜନି ହାତେ ଦେ ଦେ, ଭୁଜନି ହାତେ ଦେ। ଏ ବାବୁ, ଡେବିରି ହାତ ହଉ କି ଭୁଜନି ହାତ ହଉ, କାଣାଟେ ଅଛେ ରେ ବାବୁ, କିଛି ନି ହୁଏ। ନେ ମହାଜନ, ନେ। ନାଇଁ ବୁଝୁ ତୁଇ। ହଏ ଗୋ ବା, ତୁଇ ବି ପଇସା ପତରକେ ଭୁଜନି ହାତେ ଦେଇଦେଲେ ତ। ବା, ବା, କାଣା ହେଲା ଇଟା? ବା, କାଣା ହେଲା ତ? ଦାଦା। ଏ ଦାଦା। କାଣା ହେଲା ଇଟା ବା? କାଣା ହେଲା ଇଟା? କାଣା ହେଲା ତୋର ଗୋ? କାଣା ହେଲା ଇଟା? କାଣା ହେଇଗଲା ତୋର? କାଁ ହେଲୁ ଗୋ ବା? କିଛି ନାଇଁ ହେ ରେ ବେଟି, କିଛି ନାଇଁ ହେ। ଇଟା ରେଲ୍ ଥି ଆଇଲା ବେଲେ ହେଉଥିଲେ ଖର୍ଲି ଗଲା ଗୋ। ଯେ ହାତ ଛିଡ଼ି ଗଲା ରେ ଝି, କିଛି ନାଇଁ ହେ। ଏ ଦଦା, ସତ୍ କହ ଦଦା, ଇ ଦୁନିଆର୍ ସବକୁ ଠକି ଦେବୁ ହେଲେ ଇ ଠିବୁକେ ଠକି ନାଇଁ ପାରୁ ଦଦା। କହ ତ ତୁଇ, ଆମେ ଯେନ୍ ହେନିକେ ଯାଇଥିଲା ଇଟା ଗଢ଼ି, ହେନିକେ ଯିବା ଆଏବା ଲାଗି କେନ୍ସି ଆଡ଼ୁ ତ ରେଲ୍‌ର ସୁବିଧା ନାଇଁନ। ଆଉ ତୁଇ କେନ୍ ରେଲ୍ ଥି ଆଇଲୁ ଯେ ତୋର୍ ହାତଟା କଟିଗଲା? ଏ ବା, ତୁଇ ମତେ କାଣା ଲୁକଉଛୁ? ସତ୍ କହ, ନାଇଁ ହେଲେ ତୁଇ ମୋର୍ ମୁଡ୍ ଖାଇବୁ। ଏ ଫୁଲ, ତୁଇ କେନ୍ତା କଥା ମାନେ କହେସୁ ରେ ଝି? ତୋର୍ କିରିଆ ପକେଇ ଦେସୁ ମୋର୍ ଗୁଟେ ବୋଲି ଝି ମୋର୍। ସଭେ କହୁଛ ବେଲେ ଶୁନ, ସତ୍ କାଣା ହେଇଛେ। ଆମେ ତ କେଡ଼େ ସୁନ୍ଦର ଗଲା ଇଟା ଗଢ଼ି, 1.5 ମାସ ତକ୍ ରହେଲା ଠାନେକେ। ତୁମେ ଯେନ୍ ଦିନ ରାତି ପଲେଇ ଆଇଲ ରେ ବାବୁ, ଆର୍ ଯେନ୍ତା ତାର୍ ଆର ଦିନର ସକାଲ ପାଏଲା। ଆଉ ଟିକେ ଦେ। ହଁ, ଦେ ଦେ, ଦେ ଦେ, ଦେ ଦେ। ଚାଲ୍, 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 ଟିକେ ଜଲଦି ଜଲଦି ଉସରେ ଥା। ହଏ ଗୋ, ଆର୍ କେତେ ଉସରାମି ଯେ? ଆରେ ଲହୁ ଭରି ଭରି କଖାର୍ ଭରି। ଆରେ ବାହାତ ମୋର୍ କସ୍ତି ଲେଖେ। ଭୁକାଏ ମରି ଚାଲ୍। ବୁଝଲୁ କେଁ ଫୁଲର୍ ମା? ଇ ବାହା ଯୋଡ଼ାକ ଖାଲି ବରକସ୍ ହେଇକିରି ଥାଉ। କାହାରିକର୍ ଚାନ୍ନା ନାଇଁ ଲାଗେ, ବୁଝଲୁ କି ନି? ସବୁ ସୁଝି ଦେମି। ଚାଲ୍, ଜଲଦି ଜଲଦି ନେ, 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 ନେ। ହଏ ଗୋ। ହଁ। ଅନ୍ଧନ ପେନ୍ ବସେଇ ଦେଇଛେଁ। ଏ ଜୁଏଲ୍ ଲିଭି ଲିଭା ଯିବା, ଠେଲେଇ ଦେବ ଟିକେ ତ। ହଁ, ହଁ, ହଁ। ବଡ଼େ ବୋଲ ପଲେଇ ଆବୁ ଯା। ହଁ। ଆଚ୍ଛା, ଦୁଖୁ। ଜୁହାର ଆଜ୍ଞା। ଜୁହାର, ଜୁହାର, ଜୁହାର। କେତେ ଇଟା ଗଢ଼ିଲା ବୋ ଆଜ୍ ତକ୍? କେତେ ଇଟା ବେଲେ ମାଲିକ୍, 15,000 ଗଢ଼ି ଦେଇଛୁଁ। 15,000 ଇଟା ଗଢ଼ଲା? ଆର୍ 5,000 ଗଢ଼ି ଦେଲେ ମାଲିକ୍, ବଇନା ଟଙ୍କାଟା ସୁଝି ଯିବା। ବଇନା ଟଙ୍କା ସୁଝିବା? ହଁ ମାଲିକ୍। 15,000 ଗଡ଼ଲା ନା? ହଁ ମାଲିକ। ତୋର ହିସାବ କିତାବ ତ ହେଲା, ବାକି ଯେନ୍ ଦୁଇ ଜଣ ଯେନ୍ ଅଛନ୍, ସେ ଦୁଇ ଜଣ କେ ବୁଲା ଯେ ତାକର ବି କେତେ କେତେ ଗଡ଼ା ଗୁଡ଼ି କରଲେ, ତାକର ବି ହିସାବ କିତାବ ନେଇ ଯିମା ବୋ। ମାଲିକ, ସେ ଦୁହି ଜଣ କାଲୁ ହେଲା ରାତି କେତେଲେ ଲୁକିକିରି ପଲେଇ ଯାଇଛନ୍, ଆମେ ସୋର୍ ବି ନାଇଁ ପାଇ ମାଲିକ। क्या बोला? अरे कहाँ पलेला? ई साले लोग कहाँ पलेला? ତୁ ବି ସୋର୍ ନାଇଁ ପାଇଲା? ନାଇଁ ଜାନି ମାଲିକ, ଆମେ ବି ସୋର୍ ନାଇଁ ପାଇ। ରାତି ରେଡିଓକେ ଚଲେଇ ନେଇଛନ୍, ଆର୍ ଡିବ୍ରି ଜଲୁଛେ ହେଟା, ଆର୍ ପଲେଇ ଯାଇଛନ୍ ମାଲିକ, ଆମେ ବିଲକୁଲ ସୋର୍ ନାଇଁ ପାଇ। साले हरामजादे, ଗୁଟେ ଠାନେ ଖାଇଲା, ଗୁଟେ ଠାନେ ଶୁଇଲା, ତୁଇ ବି ନି ଜାନଲା କେନକି ପଲେଇ ଗଲା। ସବୁ ତୁମର ଚାଲ୍ ହେ। ମୁଇଁ ହେଲେ କାଁ କରମି ମାଲିକ? ରାତି ରାତ କେତେଲେ ଉଠିକିରି ପଲେଇ ଯିବାରଟା, ହେଥି ମୋର୍ କାଁ ଦୋଷ? अरे जिसका भी दोष थिला, ଆମେ କିଛି ନି ଜାନଲା। ତତେ ପଇସା ଦେବାର କେ ହିଁ ପଡ଼ବା, ତତେ ଦେବାର ପଡ଼ବା। ହେତକି ପଇସା କେନ ପାଏମି ମାଲିକ? ମୋରଟା ତ ମତେ ସୁଝବାର୍ କେ ଲାଗିଛେ। ତୁମ ଆଦମୀ ପଇସା ନାଇଁ ଦେଲା ମାନେ ତତେ ଦେବାର ପଡ଼ବା। ଗରିବ ଦୁଖୀ ଲୋକ୍ ମାଲିକ, ପେଟର୍ ଲାଗି ଏତ୍କି ଦୂର୍ କମେଇ ଆଇଛୁଁ ଦେଶ୍ ଛାଡ଼ି ବିଦେଶ୍ କେ। ଆର୍ କେନ ପଇସା ହେତ୍କି ପାଏମି ଯେ ମୁଇଁ ଦେମି ମାଲିକ? अरे पैसा कहाँ से आइला, कहाँ से गला, ମୁଇଁ କିଛି ନି ଜାନଲା। तुम जैसा झूठा आदमी के मोर विश्वास उठी गला। पैसा निकाल यहाँ दे, पैसा निकाल यहाँ दे, निकाल। ଗମଛାକେ କେନ ପକେଇଦେଲି ରେ, ଦେଖ ତ। ଆଜ୍ କାଣା ହଉଛେ ଯେ ମହାପୁରୁଷ? अरे पैसा निकाल, नहीं तो घाटी में चल। ବିନ୍ ପଇସା କେନକେ ଯିମୁ ମାଲିକ? କାଣା ଖାଏମୁ ଆର୍ କେନ ରହେମୁ ଇହାଦେ? अरे तुम लोग कहीं गला, काଣା करला, କାଣା ଖାଇଲା, ମୁଇଁ କିଛି ନାଇଁ ଜାନଲା, କିଛି ନାଇଁ ଜାନଲା। ହେତ୍କି ନିଠୁର୍ ନାଇଁ ହୋ ମାଲିକ। ଧରମ୍ ନି ସହେ, ତମକେ ଧରମ୍ ନି ସହେ। हमर पैसा ନି ଲା, हमको लिटुर पिटुर कहला, काଣା लिटुर कहला? साला हरामजादा, मोर पैसा नी ला, मोर पैसा नी ला, मोर पैसा नी ला जी। जे राते पैसा नी दिलो, से हाथ। ଆଜ୍ ମୋର୍ ଲାଗି ବୋଲି ତୋର୍ ହାତ୍ କଟିଗଲା। ଆରୁ ମୁଇଁ ଯେ ନାଇଁ ଜାନି କରି କେତେ କଥା କହିଦେଲି। ଦେଖ ତ ବେଟି, କାଁ କାନ୍ଦୁଛୁ? ତୁଇ ତୁମ୍ ପଡ ତ, ତୁମ୍ ପଡ। ଇ ହାତ୍ଟେ କଟିଗଲା ବୋଲି ତୁଇ ଦୁଃଖ ମନା ହଉଛୁ। ତୁଇ ହେଲେ ମୋର୍ ଗୁଟେ ହାତ୍ ନାଇଁ ସେ। ମୋର୍ ଗୁଟେ ହାତ୍ ସିନେ ନାଇଁ ନା। ଠୁଠା ଜଗନ୍ନାଥ, ତାର୍ ଦୁହି ହାତ୍ ନାଇଁ ନା। ସେ ତ ଇ ସାରା ସଂସାରକେ ଚଲଉଛେ। ଦୁଃଖୁ, ଧନ୍ ଧନ୍ ତୋର୍ ମନୁଷପନ୍ କେ। ଦୁସରା ଲୋକ୍ ହେଇଥିଲେ ବିଷ ମହରା ଖାଇକରି କି ଉଚ୍ଚି ଉଲେ ହେଇକରି ଜୀବନ ହାରି ଦେଇଥିତା। ଦେଖ ତ, ତୁଇ ଏତ୍କି ହେଲା ପରେ ବି ଟଙ୍କା ଫିରଉଛୁ। ଇ ଟଙ୍କା ନେବାର୍ ଲାଗି ମୋର୍ ହାତ୍ ବି ନି ଉଠବାର୍। ହେନ୍ତା କେନ୍ତା କରି ହେବା ମହାଜନ? ହେନ୍ତା ହେଇ ନି ପାରେ। ଜି ଥଉନ୍ ଥଉନ୍ କେନ୍ଥାଇ ବରମସିଆ ହେମି। ତୋର୍ ପଇସା ନେ ମହାଜନ, ନେ। ହଉ, ଦଉଛୁ ବେଲେ ମୂଲ୍ ଟଙ୍କାଟା ଦେ ରେ ବାବୁ, କନ୍ତ କୁନ୍ତା ନି ଦବୁ ନା। ମହାଜନ। ଏ ମହାଜନ, ଟଙ୍କାକେ ହେ ବ୍ୟାଙ୍କ ତିନ୍ ଭରଲେ ବର୍ଷି ପରେ ଇ ଦୁଃଖୁର୍ କନ୍ତ ଟଙ୍କାକେ ହେ ବ୍ୟାଙ୍କ ତିନ୍ ଭରି ଦେବୁ ତ, ଆର ବଛରକେ କେତେ ଲମ୍ବା ହେବା ଯେ ଦେଖମା। ବେଡ଼ା।